ହେଲୋ, ଜୁହାର, ଜୟ ମା ସମଲେଇ। ହୋମ୍ କିଚେନ୍‌କେ ଆପଣମାନଙ୍କୁ ସ୍ୱାଗତ। ମୁଇଁ ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ମାଖନ୍ ଫୁଲ୍ ଶାଗ୍। ତ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍, ଆର୍ ନୂଆ ଥିଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରିଦଉନ୍। ତ ଆସୁନ୍ ଆମେ ଦେଖମା, ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁଥାଉନ୍, କେନ୍ତା କରି ମାଖନ୍ ଫୁଲ୍ ଶାଗ୍ ମୁଇଁ ବନାମି। ତ ମୁଇଁ ଇନୁ ମାଖନ୍ ନେଇଛେଁ, ଆମେ ଭଲସେ ଇଟା ବାଛିଦେମା। ମାଖନ୍ ଫୁଲ୍ ଶାଗ୍ କେ କେ ଖାଇଛନ୍ ଆଉ କାହା କାହାକେ ଭଲ୍ ଲାଗ୍ସି, କମେଣ୍ଟରେ କହେବେ। ତ ଦେଖୁନ୍, ମୁଇଁ ଏନ୍ତା ଛୋଟ୍ ସବୁକେ ବାଛି ଦଉଛେଁ। ଭଲସେ ଆମେ ମାଖନ୍ ଫୁଲ୍ ଶାଗ୍‌କେ ବାଛିଦେମା ଆଉ ଭାଜ୍ମା, ବଢ଼ିଆ ଲାଗ୍ସି ମାଖନ୍ ଫୁଲ୍ ଶାଗ୍। ମାଖନ୍ ଫୁଲ୍ ଶାଗ୍ ବେସନରେ ବି ପୁରା ଭଲସେ ଭାଜ୍ଲେ ବହୁତ ଭଲ୍ ଲାଗ୍ସି। ମୁଇଁ ଆଜି ଭାଜ୍ଲାଟା ଦେଖଉଛେଁ, ନେକ୍ସଟ ଭିଡ଼ିଓରେ ମୁଇଁ ବେସନ ବାଲା ବି ବନେଇକରି ଦେଖାମି। ଦେଖୁନ୍, ମୁଇଁ ହେନ୍ତା କରି ସବୁକେ ବାଛି ଦଉଛେଁ। ସବୁ ବାଛିଦେଲିନ, ଆମେ ମାଖନ୍ ଫୁଲ୍ ଶାଗ୍‌କେ ଆମେ ଭଲସେ ପହେଲା ଧୁଇଦେମା। ଦୁଇ ତିନ୍ ଥର୍ କରି ଭଲସେ ଧୁଇଦେବେ ମାଖନ୍ ଶାଗ୍‌କେ। ଦେଖୁନ୍, ମୁଇଁ ଧୁଇଦେଲିନ। ତାର୍ ପରେ ମୁଇଁ ଇନ ମାଖନ୍ ଶାଗ୍‌ରେ ଚାରିଟା ପିଆଜ୍ ବି ଦେମି। ତ ପିଆଜ୍‌କେ ଆମେ ଭଲସେ ଛୋଟ୍ ଛୋଟ୍ କରି କାଟିଦେମା। ମାଖନ୍ ଶାଗ୍ ତ ଭାଜିଦେଲେ ଟିକେ କମି ଯାଏସି, ହେଥିର୍ଲାଗି ମୁଇଁ ଟିକେ ଜହ କରି ପିଆଜ୍ ଦେଇଛେଁ। ପିଆଜ୍‌ରେ ଭାଜ୍ଲେ ବହୁତ ଭଲ୍ ଲାଗ୍ସି ମାଖନ୍ ଶାଗ୍। ଏମିତି ଲମ୍ବା ଲମ୍ବା କରି ମୁଇଁ ସବୁ ପିଆଜ୍‌କେ କାଟିଦେମି। ଦେଖୁନ୍, ପିଆଜ୍ କଟା ବି ସରିଗଲାନ। ଆମେ ଏଇଠି କଞ୍ଚା ମିର୍ଚା ବି ଯୁଡ଼େ କାଟିଦେମା। କଟା ସରିଗଲା। ତାର୍ ପରେ ଆମେ କଢ଼େଇକେ ପହେଲା ଗରମ କରି ତେଲ୍‌କେ ଦେଇଦେମା। ତେଲ୍ ପୁରା ଭଲସେ ଗରମ ହେଲେ ଯେ ଆମେ ସୁର୍ଷୋ ଦେମା। ତେଲ୍ ତ ଗରମ ହେଇଗଲାନ, ତାର୍ ପରେ ଆମେ ସୁର୍ଷୋକେ ଫୁଟେଇ ଦେମା। ସୁର୍ଷୋ ଫୁଟି ସାରିଲେ ଆମେ ପିଆଜ୍ ଆଉ କଞ୍ଚା ମିର୍ଚା ଯେନ୍ କାଟିଥିଲା ସବୁ ଦେଇଦେମା। ଭଲସେ ଆମେ ଭାଜିଦେମା। ପିଆଜ୍‌କେ ଲାଲ୍ କରବାର୍ ତକ୍ ଆମେ ପିଆଜ୍‌କେ ଭାଜିଦେମା ଭଲସେ। ପିଆଜ୍‌କେ ଭାଜୁଥିବେ ନ ଟିକେ ଲାଲ୍ ହେବାର୍‌କେ। ଦେଖୁନ୍, ପିଆଜ୍‌ର କଲର୍ ଟିକେ ଚେଞ୍ଜ ହେଇଗଲାନ। ତାର୍ ପରେ ଆମେ ଶାଗ୍‌କେ ପକେଇଦେମା। ଭଲସେ ଟିକେ ଆମେ ଭାଜିଦେମା। ମାଖନ୍ ଶାଗ୍‌ରେ ତ ପାନି ବି ବାହାରସି, ତ ଆମେ ଟିକେ ବସେଇଦେମା। ଶାଗ୍ ତ ଜଲ୍ଦି ବି ହେଇଯାଏସି। ଆମେ ଟିକେ ବାକି ବସେଇଦେମା ମିନିଟେ ଲାଗି। ତ ଦେଖୁନ୍, ପାନି କେନ୍ତା ବାହାରିଛେ ଶାଗ୍‌ରେ। ଆମେ ଏଇଟା ଶୁଖବାର୍ ତକ୍ ଟିକେ ଭାଜିଦେମା ଆଉ ତାର୍ ଉପରେ ନୁନ୍ ଦେଇଦେମା। ଦେଖୁନ୍, ହେଇଗଲାନ ଆମର୍ ମାଖନ୍ ଶାଗ୍। ରେଡ଼ି ହେଇଗଲା ଆମର୍ ମାଖନ୍। ଭିଡ଼ିଓ ଭଲ୍ ଲାଗିଥିଲେ ସବସ୍କ୍ରାଇବ୍ କରବେ।